ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ମୁଇଁ ସଙ୍ଗୀତା। ଆଜି ମୁଇଁ ନେଇକରି ଆସିଛେଁ ମଟନ୍ ତରକାରୀର ରେସିପି। ଆଜି ମୁଇଁ ପୁରାପୁରି ନୂଆ ତରିକାରେ ଆପଣକେ ମଟନ୍ ତରକାରୀ ବନାବାର ଶିଖାବି। ତ ଭିଡିଓଟାକେ ଆପଣ ପୁରା ଭାବେ ଦେଖିବେ, ପୁରା ୟୁନିକ୍ ଷ୍ଟାଇଲରେ ଆପଣକେ ମୁଇଁ ବତାବି। ବିନା ମିଟ୍ ମସଲା, ବିନା ଗରମ ମସଲାରେ ଇ ରେସିପି ବହୁତ ବଢ଼ିଆ କରି ରେଡି ହେସି। ଆଉ ଇ ମଟନ୍ ତରକାରୀ ଖାଇବାର୍ ଲାଗି ବହୁତ ଟେଷ୍ଟି ଲାଗ୍ସି। ଏଟାକେ ଆପଣ ଗରମ ଗରମ ଭାତ ସାଙ୍ଗେ ହଉ, ରୁଟି ସାଙ୍ଗେ, ୟା ତ ନାନ୍ ସାଙ୍ଗେ, ୟା ତ ପୁଡ଼ି ସାଙ୍ଗେ ଖାଇବେ, ବହୁତ ଟେଷ୍ଟି ଲାଗ୍ସି। ଆଉ ତାର ଗ୍ରେଭି ଦେଖି ପାରୁଥିବେ, ବହୁତ ସ୍ମୁଥ ବନସି। ତ ଭିଡିଓକେ ପୁରା ଭାବେ ଦେଖିବେ। ତ ଭିଡିଓ ଆମେ ଶୁରୁ କର୍ମା। ମୁଇଁ ଇନେ ନେଇଯାଇଛେଁ 1 କେଜି ମଟନ୍, ତାକେ ଭଲ ଭାବେ ଦୁଇ ତିନି ଥର ମୁଇଁ ପାନିରେ ସଫା କରିଦେଇଛେଁ। ଆଉ ଯେନ୍ କଢ଼େଇରେ ମୁଇଁ ମଟନ୍ ତରକାରୀଟା ବନାବି, ସେ କଢ଼େଇରେ ମୁଇଁ ମଟନ୍ଟାକେ ଦେଇ ଦେଇଛେଁ। ଏବେ ଇନେ ମୁଇଁ ଦୁଇଟା ମିଡିୟମ ସାଇଜର ପିଆଜକେ ଛୋଟ ଛୋଟ କାଟି କରି ନେଇଛେଁ। ତ ଆଜି ମୁଇଁ ଆପଣକେ ପୁରାପୁରି ନୂଆ ତରିକାରେ ବତାବି ମଟନ୍ ତରକାରୀ, ତ ଭିଡିଓକେ ସ୍କିପ୍ ନି କରବେ, ପୁରା ଭାବେ ଦେଖିବେ। ଆଉ ଏବେ ମୁଇଁ ନେଇଯିବି ଭଜା ପିଆଜ, ତ ତିନିଟା ମିଡିୟମ ସାଇଜର ପିଆଜ ଥିଲା, ତାକେ ଲମ୍ବା ସାଇଜରେ କାଟି କରି ମୁଇଁ ତେଲରେ ଛାନି ଦେଇଥିଲି ପିଆଜକେ। ଆଉ ଛାନି ସାରିଲା ବାଦ ମୁଇଁ ଏଟା ଥଣ୍ଡା ହେଲା ବାଦ ଇନେ ଏଡ୍ କରୁଛେଁ। ଭଜା ପିଆଜ ଯଦି ଆମେ ଏବେ ଦେମା, ତ ଆମେ ଯେନ୍ ଗ୍ରେଭିଟା ବନାମା ମଟନର, ସେ ଗ୍ରେଭିଟା ସ୍ମୁଥ ହେବା, ତାର କଲର ବି ବହୁତ ବଢ଼ିଆ ଆଏସି, ଆଉ ଟେଷ୍ଟଟା ବହୁତ ଜବରଦସ୍ତ ଲାଗ୍ସି। ତ ଆପଣ ଜରୁର ଏଡ୍ କରବେ। ଏବେ ମୁଇଁ ଇନେ ଏଡ୍ କରିଦେବି ଅଦା ଆଉ ଲେସୁନର ପେଷ୍ଟ 2 ଚାମଚ। ତ ଇନେ ମୁଇଁ ଅଦା ଆଉ ଲେସୁନର ପେଷ୍ଟଟା ମୁଇଁ ଟିକେ ବେଶୀ ନଉଛେଁ, କାଏଁଯେ କି ମଟନ୍ ଅଛେ 1 କେଜି। ତ ଅଦା ଆଉ ଲେସୁନର ପେଷ୍ଟଟା ଟିକେ ବେଶୀ ନେମା ନା, ତ ଗ୍ରେଭି ବି ବହୁତ ବଢ଼ିଆ କରି ହେବା, ବହଲିଆ ହେବା। ଆଉ ଇନେ ଦେଇ ସାରିଲା ବାଦ ମୁଇଁ ଏବେ ସ୍ୱାଦ ଅନୁସାରେ ଇନେ ନୁନ୍ ଦେଇଦେବି। ଆଉ ଇନେ ନେବି ହଳଦୀ ପାଉଡର ଅଧା ଚାମଚ। ଆଉ ଏବେ ମୁଇଁ ଇନେ ନେଇଯାଉଛେଁ 1 ଚାମଚ ମୁଇଁ ଭରି କରି କାଶ୍ମୀରୀ ରେଡ୍ ଚିଲି ପାଉଡର, କଲର ଭଲ୍ ଆସବା କହିକରି। ଆଉ ଇନେ ଜିରା ପାଉଡର ଅଧା ଚାମଚ ମୁଇଁ ଇନେ ଏଡ୍ କରିଦେବି। ଆଉ ଟିକେ ହାଲକା ରାଗ ଲାଗବାର୍ ଲାଗି ଇନେ ନଉଛେଁ ମର୍ଚି ପାଉଡର। ଆଉ ଇନେ 10ରୁ 11ଟା କଲି ଲେସୁନ୍, ଆପଣ ଚାହିଁବେ ବେଲେ ଗୋଟା ଲେସୁନ୍‌ର କଲି ବି ନେଇପାରବେ। ଗୋଟା ଲେସୁନ୍ ଯଦି ଆମେ ଦେମା ନା ମଟନ୍ ତରକାରୀରେ, ତ ବହୁତ ବଢ଼ିଆ ଲାଗ୍ସି। ଆପଣ ଦେଇକରି ଦେଖିବେ, ବହୁତ ବଢ଼ିଆ ଲାଗ୍ବା। ଆଉ ଇନେ ସବୁ ଦେଲା ବାଦ ମୁଇଁ ଇନେ ଭଲ୍ ଭାବେ ମିକ୍ସ କରିଦେବି। ଇନେ ଏବେ ଆମେ 5ରୁ 6 ମିନିଟ୍ ଆମେ ଭଲ୍ ଭାବେ ମିଶାମା ମଟନ୍‌କେ ମସଲା ସାଙ୍ଗେ। ହେଲେ ଆମେ ଯେତେବେଲେ ବି ମଟନ୍ ତରକାରୀଟା ବନାମା, ସେତେବେଲେ ଆମର ଯେନ୍ ମଟନ୍ ହେବା, ସେଟା ବହୁତ ବଢ଼ିଆ କରି ସ୍ମୁଥ ବନବା ଆଉ ସିଝବା ଲାଗି ବି କମ୍ ଟାଇମ୍ ଲାଗ୍ସି। ତ ଆପଣ ଇ ଜାଗାରେ ମଟନ୍‌କେ ଭଲ୍ ଭାବେ ଆପଣ ମିଶାବେ ମସଲା ସାଙ୍ଗେ। ଆଉ ଇନେ ମଟନ୍ ଭଲ୍ ଭାବେ ମିଶି ଯାଇଛେ ମସଲା ଗୁଡ଼ା ସାଙ୍ଗେ। ଏବେ ଆମେ ତାକେ ସାଇଡ୍‌ରେ ରଖିଦେମା। ଆଉ ଇନେ ମଟନ୍‌ରେ ଭଲ୍ ଭାବେ ଭେଦି ଯାଇଛେ ମସଲାଟା, ଏବେ ମୁଇଁ ଏଟାକେ ସାଇଡ୍‌ରେ ରଖିଦେବି। ଆଉ ଇନେ ଗ୍ୟାସ୍‌ରେ ଚଢ଼େଇ ଦେଇଛେଁ ଗୋଟେ ପ୍ୟାନ୍‌ଟେ, ଆଉ ଯେନ୍ଥିରେ ମୁଇଁ ପିଆଜଟା ଭାଜିଥିଲି ସେଇ ତେଲଟା, ସେଥିରେ ମୁଇଁ କିଛିଟା ଗରମ ମସଲା ଏଡ୍ କର୍ମା। ତ ଦୁଇଟା ତେଜପତର, ଦୁଇ ଖଣ୍ଡ ମୁଇଁ ଡାଲଚିନି ନଉଛେଁ, ଗୋଟେ ଚକ୍ର ଫୁଲ, ଗୋଟେ ବଡ଼ ଇଲାଚି, ଦୁଇଟା ଛୋଟ ଇଲାଚି, ଲବଙ୍ଗ ତିନିଟା, ମୁଇଁ ସବୁଟାକେ ଭଲ୍ ଭାବେ ଟିକେ ଭାଜିଦେବି। ଏବେ ଇଟା ଭଲ୍ ଭାବେ ଭାଜି ହେଇଗଲାନ। ଏବେ ମୁଇଁ ଗ୍ୟାସଟାକେ ବନ୍ଦ କରିଦେବି। ଆଉ ଇ ତେଲଟା ନେଇକରି ଆମେ ଯେନ୍ ମଟନ୍ ସାନିକରି ରଖିଥିଲୁ ନା, ତାର୍ ଉପରେ ଆମେ ଇଟାକେ ଏଡ୍ କରିଦେମା। ତ ପୁରାପୁରି ନୂଆ ତରିକାଏ ଆପଣ ଜାନିପାରିଥିବେ ନ। ଏବେ ଆମେ କାଣା କର୍ମା, ତାକେ ମିଶେଇ ଦେମା, କିନ୍ତୁ ହାତରେ ନି କରବେ, ଯେହେତୁ ଆମର୍ ତେଲଟା ଗରମ ଅଛେ। ତ କିଛି ଚଟୁ ୟା ପାତିଆରେ ଆପଣ ଆମର୍ ମଟନ୍‌କେ ତେଲ୍ ସାଙ୍ଗେ ଭଲ୍ ଭାବେ ମିକ୍ସ କରିଦେବେ। ଏବେ ମୁଇଁ କଢ଼େଇଟାକେ ଗ୍ୟାସରେ ଚଢ଼େଇ ଦେଇଛେଁ ଆଉ ହାଇ ଫ୍ଲେମ୍ କରିଦେବେ। ହାଇ ଫ୍ଲେମ୍‌ରେ ହିଁ ମଟନ୍‌କେ କଷବେ। ଆଉ ଯେତେବେଲେ ମଟନ୍‌ଟା ଭଲ୍ ଭାବେ ଟିକେ ଗରମ ହେଇଯିବା, ତାର୍ ବାଦ ଆପଣ ମିଡିୟମ କରିଦେବେ। ଆଉ 25ରୁ 30 ମିନିଟ୍ ଆପଣ ଭଲ୍ ଭାବେ କଷିଦେବେ, କାଏଁଯେ କି ଆମେ ଆଗରୁ ନି ସିଝେଇ ମଟନ୍‌କେ, ତ ତାକେ ଭଲ୍ ଭାବେ ଆମେ କଷିଦେମା, ତାର୍ ବାଦ ଆମେ ପାନିଟା ଏଡ୍ କର୍ମା। ତ ଏବେ ମୁଇଁ ମିଡିୟମ କରିଦେଇଛେଁ, ଯେହେତୁ ଆମର୍ ମଟନ୍‌ଟା ଗରମ ହେଇଯାଇଛେ। ଏବେ ମୁଇଁ କଭର କରିଦେବି। ଆଉ ମଝି ମଝିରେ ଆପଣ ମିଲାତେଲ୍ ଯାଉଥିବେ, ନହେଲେ ଆମର୍ ଯେନ୍ ମଟନ୍ ଅଛେ ତଲ୍ ଆଡ଼େ ଲାଗି ଯାଇପାରେ। ତ ଏବେ ମୁଇଁ ମିଡିୟମ ଆଞ୍ଚରେ ହିଁ ମଟନ୍‌କେ କଷୁଛେଁ, ମଝି ମଝିରେ ମୁଇଁ ମିକ୍ସ କରିତେଲ୍ ଯାଉଥିବି। ଆଉ ଇନେ ଦେଖିପାରୁଥିବେ ମଟନ୍ ପାଣି ଛାଡ଼ିଦେଲାନ, ଆଉ ମଟନ୍‌ରୁ କେତେ ପାଣି ବାହାରିଛେ ଦେଖିପାରୁଥିବେ। ମୁଇଁ ଏବେ ପାଣି ବିଲକୁଲ ବି ଏଡ୍ ନି କରେଁ, ଯାହା ବି ମଟନ୍‌ରୁ ପାଣି ବାହାରିଛେ ସେଇ ପାଣିରେ ହିଁ ମଟନ୍‌କେ ମୁଇଁ କଷବି। ଆଉ ମିଡିୟମ ଆଞ୍ଚରେ କଷୁଛେଁ, ତାକି ଆମର୍ ଯେନ୍ ପାଣି ବାହାରିଛେ ସେଟା ଆମର୍ ଥିବା, ସେଇ ପାଣିରେ ହିଁ ଆମେ ମଟନ୍‌କେ କଷିଦେମା, ତ ବହୁତ ଟେଷ୍ଟି ଲାଗ୍ସି। ତ ପାଣି ବିଲକୁଲ ବି ଏବେ ଏଡ୍ ନି କରବେ। ଆଉ ଏବେ ଇନେ ଦେଖିପାରୁଥିବେ ଆମର୍ ଚର୍ବି ତ ସିଝି ଯାଇଛେ, ବାକି ମଟନ୍‌ଟା ସିଝବା ଲାଗି ଟିକେ ଟାଇମ୍ ଲାଗ୍ସି। ତ 20ରୁ 25 ମିନିଟ୍ ହଉ ୟା ତ 30 ମିନିଟ୍ ଯାଏ ଆପଣ ଭଲ୍ ଭାବେ କଷିଦେବେ, ଯେତେବେଲେ ଯେ ଆମର୍ ମଟନ୍। ଏବେ ଏଟାକେ ମୁଇଁ କଭର କରିଦେଇଛେଁ। ଆଉ ଇଟା ଲାଗି ଆମେ ଗୁଟେ ମସଲାଟେ ତିଆରି କର୍ମା। ତ ସେଥିଲାଗି ମୁଇଁ ଗ୍ୟାସରେ ଚଢ଼େଇ ଦେଇଛେଁ ଗୁଟେ ପ୍ୟାନ୍‌ଟେ, ଆଉ ଇନେ ନେଇଯାଇଛେଁ କିଛି ଗରମ ମସଲା। ତ ମୁଇଁ ଇନେ ନେଇଛେଁ ଜିରା 1 ଚାମଚ, ଆଉ ଇନେ ଗୋଟା ଧନିଆ ଅଛେ 1 ଚାମଚ ନେଇଛେଁ, ଆଉ ଇନେ ଭୁସଙ୍ଗ ପତ୍ର ନେଇଛେଁ, ଆଉ ଏନେ 2 ଇଞ୍ଚର ଡାଲଚିନି ନେଇଯାଇଛେଁ, ଆଉ ଲବଙ୍ଗ ଅଛେ ଦୁଇରୁ ତିନିଟା, ଆଉ ଦୁଇଟା ଛୋଟ ଇଲାଚି ଅଛେ, ଜାବିତ୍ରୀ ଅଛେ ଦୁଇ ଖଣ୍ଡ, ଆଉ 20ରୁ 25ଟା ଗୋଲମରିଚ ଅଛେ, ଗୋଟେ ବଡ଼ ଇଲାଚି ଅଛେ। ସବୁଟାକେ ମୁଇଁ ପେନ୍‌ରେ ଦେଇଦେବି ଆଉ ଟିକେ ଆମେ ହାଲକା ଭାଜିଦେମା କିଛି ସେକେଣ୍ଡ ଲାଗି, ବେଶୀ ନି ଭାଜିବେ, କିଛି ସେକେଣ୍ଡ ଲାଗି ଲୋ ଫ୍ଲେମ୍‌ରେ ଆପଣ ଭାଜିଦେବେ। ମିଡିୟମ୍ ନି କରବେ ନା ହାଇ ନି କରବେ, ନହେଲେ ଆମର ମସଲା ସବୁ ଜଲି। ବେଶୀ ଯଦି ଭାଜି ହେଇଯିବା ଆମର ମସଲାଟା ତ ଭଲ୍ ନି ଲାଗେ। ତ ଟିକେ ହାଲକା ଭାଜି ହେଲା ବାଦ ଆମେ ବାହାର କରିଦେମା। ଆଉ ଇନେ ଦେଖିପାରୁଥିବେ, ଆମର ସବୁ ମସଲା ଭଲ୍ ଭାବେ ଭାଜି ହେଇଯାଇଛେ। ଏବେ ମୁଇଁ ଗ୍ୟାସଟାକେ ବନ୍ଦ କରିଦେଇଛେଁ ଆଉ ତାକେ ଆମେ କାଢ଼ିଦେମା। ଯେତେବେଲେ ଥଣ୍ଡା ହେଇଯିବା, ତାର୍ ବାଦ ଆମେ ଇତାର ଗୋଟେ ପାଉଡରଟେ ତିଆରି କର୍ମା। ଆଉ ଇନେ ଦେଖିପାରୁଥିବେ, ଆମର୍ ମଟନ୍‌ରୁ ପାଣି ଯେନ୍ ବାହାରିଥିଲା, ସେ ପାଣିଟା ଶୁଖି ଯାଇଛେ ଆଉ ବହୁତ ବଢ଼ିଆ କରି ସିଝଲାନ ବି। ଏବେ ଆମେ ଯେନ୍ ପାଉଡର ବନେଇଥିଲା, ସେ ମସଲାଟାକେ ଇନେ ଏଡ୍ କରିଦେମା। ତ ଇନେ ମୁଇଁ ସବୁ ମସଲାଟାକେ ଏଡ୍ କରିଦଉଛେଁ, କାଏଁଯେ କି ଇ ମସଲା ଯଦି ଚାମଚରେ ମାପମା ତ 2 ଚାମଚ ଅଛେ। ଯଦି ଆପଣଙ୍କର ଯଦି ମସଲା ଯଦି ବେଶୀ ହେଇଯାଉଛେ, ତ ସେଥିରେ ଆପଣ 2 ଚାମଚ ଆପଣ ମସଲା ଏଡ୍ କରିଦେବେ, ଆଉ ବାକି ଯେନ୍ ରହିଥିବା ମସଲାଟାକେ ବାକି କେନ୍ସି ସବଜିରେ ବି ଆପଣ ଦେଇପାରବେ। ତ ମସଲା ଦେଇକରି ଇନେ ଭଲ୍ ଭାବେ କଷିଦେବି। ଆଉ ଆମର୍ ଯେନ୍ ମଟନ୍ ଅଛେ, ସେଟା 80% କୁକ୍ ହେଇଗଲାନ, ଆଉ ବାକି 20% ଆମେ ପାଣି ଦେଇକରି ସିଝାମା। ଆଉ ଇନେ ଦେଖିପାରୁଥିବେ, ବହୁତ ବଢ଼ିଆ କରି ଆମର୍ ମଟନ୍ ତରକାରୀ ବନିକରି ରେଡି ହେଇଗଲାନ। ଏବେ ଇଟା ଭଲ୍ ଭାବେ କଷି ବି ହେଇଗଲାନ। ଏବେ ଆମେ ସେଥିରେ ପାଣି ଏଡ୍ କରିଦେମା, କିନ୍ତୁ ତାର୍ ଆଗରୁ ଆମେ ଟିକେ ମସଲା ସାଙ୍ଗେ ଭଲ୍ ଭାବେ କଷିଦେମା 2ରୁ 3 ମିନିଟ୍। ଏବେ ଇନେ ଆମର୍ ମଟନ୍ ଭଲ୍ ଭାବେ କଷି ହେଇଯାଇଛେ। ଏବେ ମୁଇଁ ସାଇଡ୍‌ରେ ଗରମ କରି କରି ରଖିଥିଲି ପାଣି, 1.5 ଗ୍ଲାସ୍ ଅଛେ, ଆଉ ପାଣିଟାକେ ମୁଇଁ ଇନେ ଏଡ୍ କରିଦେବି ଆଉ ଭଲ୍ ଭାବେ ମିଶେଇଦେବି। ଆଉ ଦେଖିପାରୁଥିବେ, ତାର୍ କଲର୍ ବି ବହୁତ ବଢ଼ିଆ ଆସିଛେ ଆଉ ତାର୍ ଗ୍ରେଭି ବି ଦେଖିପାରୁଥିବେ କେତେ ସ୍ମୁଥ୍ ବନିଛେ। ଏବେ ଆମେ ତାକେ ଭଲ୍ ଭାବେ ମିଶେଇଦେମା ଆଉ ତାକେ କଭର୍ କରିଦେମା ଆଉ 5ରୁ 10 ମିନିଟ୍ ଆମେ ତାକେ ଫୁଟବା ଲାଗି ଛାଡ଼ିଦେମା। ଏବେ ମୁଇଁ ତାର୍ ଉପରେ କିଛି ଧନିଆ ପତର ଏଡ୍ କରିଦେବି ଆଉ ଭଲ୍ ଭାବେ ମିଶେଇଦେବି ଟିକେ। ଧନିଆ ପତରଟା ଆପଣ ଲାଷ୍ଟରେ ବି ଦେଇପାରବେ, ଆଉ ଯେତେବେଲେ ଆପଣ ମଟନଟା କଷୁଥିବେ ନା, ସେତେବେଲେ ବି ଆପଣ ଧନିଆ ପତର ଟିକେ ଦେଇକରି କଷବେ, ତ ଧନିଆ ପତରର ଫ୍ଲେଭରଟା ବହୁତ ବଢ଼ିଆ ଆଏସି ଆମର୍ ମଟନ ତରକାରୀ ସାଙ୍ଗେ। ଆଉ ଲାଷ୍ଟରେ ବି ଟିକେ ଏଡ୍ କରିଦେବେ। ଆଉ ଏନେ ଭଲ୍ ଭାବେ ମିକ୍ସ କଲା ବାଦ ମୁଇଁ କଭର୍ କରିଦେବି। ଆଉ କଭର୍ କରିକରି 5ରୁ 10 ମିନିଟ୍ ଆମେ ତାକେ ସିଝବାର୍ ଲାଗି ଛାଡ଼ିଦେମା। ଇନେ 10 ମିନିଟ୍ ହେଇଯାଇଛେ, ମୁଇଁ ଆପଣକେ ଦେଖଉଛେ କଭର୍ ଖୋଲିକରି। ଆଉ ଇନେ ଦେଖିପାରୁଥିବେ, ପାଣି ବି ଟିକେ ଶୁଖି ଯାଇଛେ, ଆଉ କେତେ ସୁନ୍ଦର ତାର୍ କଲର୍ ବି ଆସିଛେ ଦେଖିପାରୁଥିବେ। ଆଉ ଆମର୍ ମଟନ୍ ବି ପୁରାପୁରି ସିଝି ଯାଇଛେ, ମୁଇଁ ଚେକ୍ କରିଥିଲି। ଆଉ ଇନେ ଦେଖିପାରୁଥିବେ, ତାର୍ ଗ୍ରେଭି ବହୁତ ବଢ଼ିଆ ଆସିଛେ, ଯେନ୍ତା ଆମର୍ ଭୋଜିରେ ବନା ହେସି ନା, ପୁରା ସେଇ ଭଲିଆ, କିନ୍ତୁ ପୁରାପୁରି ଅଲଗା ତରିକାରେ ମୁଇଁ ଆପଣକେ ବତେଇଛେ ବିନା ମିଟ୍ ମସଲାରେ। ଦେଖିପାରୁଥିବେ, କେତେ ସୁନ୍ଦର ଆମର୍ ମଟନ୍ ତରକାରୀ ବନିକରି ରେଡି ହେଇଯାଇଛେ। ଏବେ ତାର୍ ଉପରେ ମୁଇଁ ଧନିଆ ପତର ଏଡ୍ କରିଦେବି। ଲାଷ୍ଟରେ ବି ଟିକେ ଆମେ ଦେଇଦେମା। ଧନିଆ ପତରର ଫ୍ଲେଭରଟା ବହୁତ ବଢ଼ିଆ ଲାଗ୍ସି ଯଦି ଲାଷ୍ଟରେ ଆପଣ ଏଡ୍ କରିବେ। ଆଉ ଇନେ ଧନିଆ ପତର ଦେଇକରି ମୁଇଁ ଭଲ୍ ଭାବେ ଟିକେ ମିକ୍ସ କରିଦେବି। ଆଉ ଇନେ ଦେଖିପାରୁଥିବେ, ଆମର୍ ମଟନ୍ ତରକାରୀ ପୁରାପୁରି ରେଡି ହେଇଯାଇଛେ। ମୁଇଁ ଏବେ ଗ୍ୟାସଟାକେ ବନ୍ଦ କରିଦେବି। ଆଉ ଇନେ ଦେଖିପାରୁଥିବେ, ଆମର୍ ମଟନ୍ ତରକାରୀ ପୁରାପୁରି ରେଡି ହେଇଗଲା। ଇଟାକେ ଆପଣ ଗରମ ଗରମ ଭାତ ହଉ, ୟା ତ ଆପଣ ରୁଟି ହଉ, ନାନ୍ ହଉ, ୟା ତ ପୁଡ଼ି ହଉ, ବହୁତ ବଢ଼ିଆ ଲାଗ୍ସି ଖାଇବାର୍ ଲାଗି। ଆଉ ତାର୍ ଝୋଲ ଦେଖି ପାରୁଥିବେ, ବହୁତ ସୁନ୍ଦର ତାର୍ ଗ୍ରେଭି ବି ହେଇଛେ। ତ ଏବେ ମୁଇଁ ଗ୍ୟାସଟାକେ ବନ୍ଦ କରିଦେବି। ଆଜିର ଏଇ ମଟନ୍ ତରକାରୀ ଆପଣକେ କେନ୍ତା ଲାଗଲା ଯେ କମେଣ୍ଟରେ ଜରୁର ସେୟାର କରବେ। ଆଜି ମୁଇଁ ପୁରାପୁରି ନୂଆ ତରିକାରେ ଆପଣକେ ବତେଇଛେଁ, ବିନା ଗରମ ମସଲା, ବିନା ମିଟ୍ ମସଲାରେ ଆମର ମଟନ୍ ତରକାରୀ। ଦେଖିପାରୁଥିବେ, କେତେ ସୁନ୍ଦର ବନିକରି ରେଡି ହେଇଯାଇଛେ ଆଉ ବହୁତ ବଢ଼ିଆ ସିଝିଛେ। ତାର ଝୋଲ ବି ଦେଖିପାରୁଥିବେ, ବହୁତ ବଢ଼ିଆ ସ୍ମୁଥ ହେଇଛେ, ଖାଇବା ଲାଗି ବହୁତ ଟେଷ୍ଟି ଲାଗ୍ସି ଆଜିର ଏଇ ମଟନ୍ ତରକାରୀ। ତ ଆପଣ ଥରେ ଜରୁର ଟ୍ରାଏ କରବେ ଆଉ ମତେ କମେଣ୍ଟରେ ଜରୁର ସେୟାର କରବେ କି ଆପଣଙ୍କର ମଟନ୍ ତରକାରୀ କେନ୍ତା ହେଇଥିଲା ନୂଆ ଷ୍ଟାଇଲରେ। ତ ଆଜିର ଏଇ ରେସିପି ସରିଯାଇଛେ। ଆଜି ମୁଇଁ ରହିଲି, ଫିର୍ ମିଲମା ନୂଆ ଭିଡ଼ିଓ ସାଙ୍ଗେ। Bye bye.